ସମକୁ ଜୁହାର। ଭାବର ଭେଟର ଗୁଟେ ନୂଆ ଭାଗଟି। ଆଜି ଆମେ ଆମର ଅଞ୍ଚଳର ଜଣେ ବରିଷ୍ଠ ଶିକ୍ଷକ, ପୌରାଣିକ, ଜ୍ୟୋତିର୍ବିଦ, ଜ୍ଞାନୀ, ଯିଏକି ତାମାନେ ସବୁ କ୍ଷେତ୍ରରେ କିଛି କିଛି ଆମକୁ ସାହାଯ୍ୟ ସହଯୋଗ କରି ଆସୁଛନ୍। ଆସୁନ୍, ତାଙ୍କର ବିଷୟରେ ଟିକେ ଭଲ ମନ୍ଦ କଥାବାର୍ତ୍ତା ମାଧ୍ୟମରେ ଜାଣମା, ତାଙ୍କର ପରିଚୟ ଜାଣମା। ଆମର ମନି ଲ ୟୁଟ୍ୟୁବ୍ ଚ୍ୟାନେଲର ଦର୍ଶକ ଆର୍ ପାଠକମାନଙ୍କୁ କାଣା ଗାଇକରି ଶୁନାବେ, କେନ୍ ବିଷୟ କହେବେ, ଯେ ଶୁଣମା। ଆପଣଙ୍କୁ ଆମର ମନି ଲ ଚ୍ୟାନେଲରେ ସ୍ୱାଗତ ଅଛି। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ, ସ୍ୱାଗତ ଜଣାଉଛେଁ। ଶ୍ରୀ ଜଗନ୍ନାଥଙ୍କର ଚରଣ କମଳରେ ମୁଇଁ ଏତ୍କି ଅନୁରୋଧ କରମି, ସାହିତ୍ୟରେ ଆମର ଯେନ୍ କୋଶଳାଞ୍ଚଳର ସମୃଦ୍ଧି ପାଇଁ, ଭାଷାର ବିକାଶ ପାଇଁ ଆପ୍ରାଣ ନିଜର କାମ ଧନ୍ଦା କର୍ମମୟ ଜୀବନରେ ଜଡ଼ିତ ରହିକରି ବି ଏତ୍କିରି କରିପାରୁଛନ୍, ସେଥିର୍ ଲାଗି ଆମର ଅଞ୍ଚଳର କବିତ୍ୱ ପ୍ରତିଭା ଏବଂ ଆମର ଏରିଆର ଆପଣ ଗୌରବ ବୋଲିକରି ଆମେ କହୁଛୁଁ, ଗୁଟେ ଉଦୀୟମାନ କବି ଏ। ଆପଣଙ୍କର ପରିଚୟ ଟିକେ ଆମର ଚ୍ୟାନେଲର ଦର୍ଶକ ଆର୍ ପାଠକମାନଙ୍କୁ ଟିକେ ଦଉନ୍। ମୁଇଁ ହଉଛେଁ ରଥାଙ୍ଗଧର ପାଢ଼ୀ, ନିବାସୀ ମଣ୍ଡଲ, ପିତା ସ୍ୱର୍ଗତ ଜ୍ୟୋତିର୍ବିଦ କର୍ମକାଣ୍ଡ ବିଶାରଦ ବିରଞ୍ଚି ପ୍ରସାଦ ପାଢ଼ୀଙ୍କର କନିଷ୍ଠ ପୁତ୍ର ମୁଇଁ। ମୁଇଁ ଶିକ୍ଷକତା କରୁଛେଁ। କର୍ମମୟ ଜୀବନରେ ଇ ପାଞ୍ଜି ପୁଞ୍ଜା ଇଟା ସେଟା ପୂଜା ପାର୍ବଣରେ ଲୋକଙ୍କୁ ସାହାଯ୍ୟ ସହଯୋଗ କରସି, ସେମାନେ ଉଚିତ ସମ୍ମାନ ଦେସନ୍। ଆପଣ ଯେନ୍ ଇ ବହି ଗୁଡ଼ାକ ଲେଖିଛନ୍, ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛନ୍ ମୋହନୀ ଲହ, ଦେଖ ଦୁନିଆର ଚଲନ, ଇଟା ମାନେ ପଢ଼ିକରି ବିଶେଷ ଯୁବପିଢ଼ି ପରିବର୍ତ୍ତନ ହେବେ। ବର୍ତ୍ତମାନ ଆମର ସାହିତ୍ୟ ଯେନ୍ ହିସାବେ ଅଛେ, ବିପଦ ସଂକୁଳ ଅବସ୍ଥାରେ ଅଛେ। ଆପଣମାନଙ୍କର ବାଗିର୍ ପ୍ରତିଭାବାନ ଧୀଶକ୍ତି ଥିଲା ପଣ୍ଡିତ ମାନେ, କବି ମାନେ ଯଦି ଇ ପ୍ରକାର କଲମକେ ଚଲାବେ, ମା ବାଗଦେବୀଙ୍କର କୃପାରୁ ସାହିତ୍ୟଟା ଅମର ହେଇକରି ରହେବା ବୋଲିକରି ମୁଇଁ ଭାବୁଛେଁ। ବେଲେ ଆପଣଙ୍କର ପରିବାରରେ ଆଗରୁ ଇ କର୍ମକାଣ୍ଡ ଉପରେ ହଉ କି ସାହିତ୍ୟ କ୍ଷେତ୍ରରେ ହଉ, ଆପଣଙ୍କର ଯିଏ ବାପା ଥିଲେ ସ୍ୱର୍ଗତ ବିରଞ୍ଚି ପ୍ରସାଦ ପାଢ଼ୀ, ତାଙ୍କର ନାଁ ତ ଆମର ଓଡ଼ିଶାର ପ୍ରାୟ ସବୁ ଜାଗାରେ ଚର୍ଚ୍ଚିତ ଅବସ୍ଥାରେ ଅଛେ, ଏବେ ବି ଜାଣିଛୁଁ। ସେ ହୁଏତ ଜୀବିତ ନିନ, ବାକି ତାଙ୍କର ଗୁଣ ଚଲନ, ତାଙ୍କର ଯେନ୍ ଲେଖିଗଲା କଥା ସୁରତା ମାନେ, ମୁଇଁ ତାଙ୍କର ବିଷୟରେ ବି ଆମେ ଗୁଟେ ବିଷୟଟେ ଆମେ ହରିଶଙ୍କର ଉପରେ ତାଙ୍କର ଗୁଟେ ବହିଟେ ପଢ଼ିଥିଲୁ, ଗନ୍ଧମାର୍ଦ୍ଦନର ମନର କଥା। ତ ଆପଣ ଇ କର୍ମକାଣ୍ଡ କାମ କରବାର ହାରାହାରି କେତେ ବର୍ଷ ହେଲାନ? ମୋର୍ କର୍ମକାଣ୍ଡ କରବାର ମିନିମମ୍ 15 ବରଷ ହେଲାନ। ବାପାର କଥା ଯେନ୍ ଆପଣ କହିଲେ, ପିଲାଟି ଦିନରୁ ତାଙ୍କର ମା ଯେନ୍ଟା ଥିଲେ ସ୍ୱର୍ଗତା ଇନ୍ଦୁମତୀ ପାଢ଼ୀ, ସେ ବି ଗୁଟେ କବି ଥିଲେ। ଆମର ଇ ଅଞ୍ଚଳର ସେତେବେଲେ ଇଂରେଜ ଶାସନ ଏବଂ ସ୍ୱାଧୀନତାର ମଝିରେ ସେ ଥିଲେ। ଯଦି ଅଲଗା ଅଞ୍ଚଳ ହେଇଥିତା, କୋଷ୍ଟାଲ ବେଲ୍ଟ ହେଇଥିତା, ବେଲେ ସେ ଗୁଟେ ବଡ଼ କବି ହେଇକରି ବାହାରିଥିତେ। ସେ ମୂଳରୁ ତାକର ମାର୍ ତତ୍ତ୍ୱାବଧାନରେ ସେ ବଢ଼ିକରି ଇ ପ୍ରକାର ସେ ସୁଯୋଗ ପାଇଥିଲେ। କିନ୍ତୁ କର୍ମମୟ ଜଞ୍ଜାଲ ଜୀବନରେ ପିତା ମୋର୍ ବହୁତ କିଛି ଲେଖାଲେଖି କରିଛନ୍, ଆର୍ କେତେ ପାଣ୍ଡୁଲିପି ମଧ୍ୟ ରହିଯାଇଛେ। ଯଦି ଜଗନ୍ନାଥଙ୍କର ଆଶୀର୍ବାଦ ହେବା, ସେଟାକେ ଆମେ ପରିପ୍ରକାଶ କରବାର୍ ଲାଗି, ସମାଜକେ ଆଗେ ନେବାର୍ ଲାଗି ଚେଷ୍ଟା କରମୁ। ବହୁତ ଗୁଟେ ନୂଆ ବିଷୟଟେ ଜାଣି ହେଲା। କାହିଁ ଇଂରେଜ ଅମଲରୁ ତାଙ୍କର ମାତାଙ୍କ ଠାନେ ସାହିତ୍ୟ ପ୍ରତି ଆଗ୍ରହ ଥିଲା, ଆର୍ ସେ ବେଲକେ ଯେନ୍ଟା କି ପାଣ୍ଡୁଲିପି ଯୋଉ ଥିଲା, ପୁଥି ପୁରାଣ ସବୁ ଲେଖା ଅଛେ। ଆମେ ଆଗକେ ସିଓର ଚେଷ୍ଟା କର୍ମା ଯେ ତାଙ୍କର ପ୍ରକାଶିତ ବହି ମାନେ କେନ୍ତା କି ଲୋକଲୋଚନକେ ଆସି ପାରବା, କିମ୍ବା ଯେନ୍ଟା କି ତାଙ୍କର ପାଣ୍ଡୁଲିପି ଅଛେ, ସେଟାକେ ପୁନରୁଦ୍ଧାର କରବା ଲାଗି ଆମେ ଚେଷ୍ଟା କର୍ମା। ଆସୁନ୍ ଇହାଦେ ଆମେ ପାଢ଼ୀ ଆଜ୍ଞା ଠାନୁ ଶୁଣମା ଯେ କର୍ମକାଣ୍ଡରେ ଯେହେତୁ ସେ ଇହାଦେ ଏନଗେଜ ଅଛନ୍, ତାପରେ ଶିକ୍ଷକତା ବି କରୁଛନ୍, ତ ଶିକ୍ଷକତା ଜୀବନରେ ତ ଆପଣଙ୍କୁ ସପ୍ତାହରେ ଗୁଟେ ଦିନ ଛୁଟି ମିଲୁଛେ, ଆର୍ ଅନ୍ୟାନ୍ୟ କାର୍ଯ୍ୟକ୍ରମ ମାନେ ବି ରହୁଛେ। ତ ଆମେ ଯେନ୍ କର୍ମକାଣ୍ଡ କାର୍ଯ୍ୟକ୍ରମ ମାନେ ଯେନ୍ ଚାଲିଛେ, ଯେନ୍ ପୂଜା ବିଧି ଆମର ଚାଲସି, ଆମର ସବୁ ଅଞ୍ଚଳରେ ଯେନ୍ଠାନେ ବି ଯେନ୍ କୌଣସି ଶୁଭ କାର୍ଯ୍ୟ, ଆମେ କୌଣସି ଯଦି ଘର ପ୍ରତିଷ୍ଠା କର୍ମା କି କୌଣସି ବାଣିଜ୍ୟ ଅନୁଷ୍ଠାନକେ ଆରମ୍ଭ କର୍ମା କି କିଛି ନୂଆ ଜିନିଷଟେ ଯଦି ଆମେ ଚାଲୁ କର୍ମା, ତ ସେବେଲକେ ଆମେ କେନ୍ ପୂଜା କର୍ମା ଆରୁ କେନ୍ ମନ୍ତ୍ର ତନ୍ତ୍ରରେ ଆମେ ମାଙ୍କୁ ସନ୍ତୁଷ୍ଟ କରବା, ସେ ତାର ଉପରେ ଟିକେ କିଛି ଆମକୁ ସମ୍ୟକ ଧାରଣା ଦେତେ। ସର୍ବପ୍ରଥମେ ଯଦି ଜଣେ ଲୋକ ଗୃହ ବନାବାର ଲାଗି ଯିବା, ପ୍ରଥମେ ସେ ଭୂମି ପୂଜନ କରବା। ଭୂମି ପୂଜନରେ ଅଷ୍ଟକୂଳ ନାଗ ପୂଜା କରବେ। ତାରପରେ ସେନେ ଦୀପ ଦେବେ, ଐଶାନ୍ୟ କୋଣକେ ମୁହଁ କରି କରି। ଐଶାନ୍ୟ କୋଣର ଅଧିକାରୀ ବା ଅଧୀଶ୍ୱର ହଉଛନ୍ ସ୍ୱୟଂ ମହାକାଲ ମହାଦେବ ଗର୍ତ୍ତ କରବେ, ସେନେ ଅଷ୍ଟକଳ ନାଗକେ ଆବାହନ କରି କରି ଭକ୍ତିପୂତ ଭାବରେ, ମନ୍ତ୍ରଟା ବଡ଼ କଥା ନାଇଁ, ସେ ଭକ୍ତିଟା ବଡ଼ କଥା। ଆମେ ବହୁତଟେ କାର୍ଯ୍ୟକ୍ରମ ମାନେ କରୁଛୁଁ, ଯେନ୍ତା କି ଦେଖୁନ୍, ଆମେ ଆମର ପଶ୍ଚିମ ଓଡ଼ିଶାର କଲା ସଂସ୍କୃତି ତ କେତେ ମହାନ ଯେ ଆପଣମାନେ ଜାନିଛନ୍। ସବୁ ତିହାର ପର୍ବକେ ଆମେ ଖୁସି ମନେ ପାଳନ କରୁଛୁଁ। ଯେନ୍ଟା କି ଆଗରୁ କଥା ଅଛେ, 12 ମାସେ 13 ପରବ, ଆମର ପଶ୍ଚିମ ଓଡ଼ିଶାର ଗରବ ବୋଲିକିରି। ତ ଇଟା ତ ଶୁଭକାମନା ଉପରେ କହିଲେ। ଆମର ଇହାଦେ ଯେନ୍ ବିବାହ ପ୍ରଥା, ତାର ପୂର୍ବରୁ ଯେନ୍ ଆମର ମାଙ୍ଗନି ହଉଛେ, ସେତାର ଉପରେ ବି ପୂଜା ପାଠ ବେଲକେ ବହୁତଟେ ନୀତି ନିୟମ ହେସି ବୋଲିକିରି ଆମେ ଶୁନିଥିଲୁ। ତ ଆପଣ ଯେହେତୁ ସେ ଲାଇନର ଗୁଟେ ପୁରଖା ଲୋକ, ତାର ଉପରେ କିଛି ଗୁଟେ ମନ୍ତ୍ର ଆମକୁ ଶୁଣାତେ ବେଲେ ଆମେ କିଛି ଗୁଟେ ଶିଖି ପାରତା ନୂଆ ଜିନିଷଟେ। ମାଗନିଟା ଯେନ୍ଟା ବୋଲୁଛୁଁ, ସେଟାକେ ଅଳଙ୍କାର ଧାରଣ, ପ୍ରଥମ ବରଣ, ଦ୍ୱିତୀୟ ବରଣ, ଯେନ୍ଟା ଗନ୍ଥନ ହେସି, ସେନେ ଅଷ୍ଟକୁଳ ନାଗ ପୂଜା କରାହେସି। ଆମର୍ ବାଞ୍ଜିଡାଲ ଯେନ୍ଟା ବୋଲସୁଁ, ଯୂପ୍ରବସା ଉଦୟ, ଯୂପ ଅର୍ଥ ଗୁଟେ ଖମ୍ବ, ସେନେ ଗୁଟେ ବେଣୁଦଣ୍ଡ ବା ବାଉଁଶର ଦଣ୍ଡ ଦିଆଯାଏସି, ଆର୍ ବାଞ୍ଜିଡାଲ ଦିଆଯାଏସି। ସେଠି ସପ୍ତଋଷୟଃ ପ୍ରତିହିତା ଶରୀରେ ଶତ ସପ୍ତମାଦମ୍, ସପ୍ତ ଋଷିକେ ପୂଜା କରାଯାଏସି। ତାପରେ ସତ୍ୟବାକ, ଆମେ ଯେନ୍ଟା ଏବେ ଓଡ଼ିଆରେ କହିସୁଁ ସଂକଳ୍ପ ବା ଏଗ୍ରିମେଣ୍ଟ, ସେନେ ସତ୍ୟବାକ ସେମାନେ ସତ୍ୟପାଠ କରାସନ୍। ଆଜକାଲ ମିନିଷ୍ଟର ମାନେ ନୂଆ ମିନିଷ୍ଟ୍ରି ହେଲେ ଯେନ୍ଟା ସତ୍ୟପାଠ କରସନ୍, ସେଟା ବୈଦିକ ମନ୍ତ୍ରରେ ସତ୍ୟପାଠଟା ହେସି। ତାପରେ କନ୍ୟା ସମର୍ପଣ ସେମାନେ କରିଦେସନ୍, ତାରପରେ ବିହାଟା ହେସି। ଅସ୍ମିନ୍ କାଲେ ଅଗ୍ନି ସନ୍ନିଧେ ସ୍ନାତ ସ୍ନାତା ହରୋଗ୍ନି ଅବଙ୍ଗେ ପତିତେ ଦଶାଙ୍କମ୍ ଇତେନ୍ ଶଶାଙ୍କମ୍ ସତ୍ୟବାକ। କୁଶ, ଜଳ, ତିଳ, ତୁଳସୀ, ଦୁବ ଧରିକରି ବର ପିତା, କନ୍ୟା ପିତା ବା କନ୍ୟା ପିତାର ପ୍ରତିନିଧି ବା ବର ପିତାର ପ୍ରତିନିଧି ସେମାନେ ସତ୍ୟବାକ ବା ସତ୍ୟପାଠଟା କରସନ୍। ସେଟା ବିଶ୍ୱାସ ଉପରେ କଥା, ହେତି କାଗଜ ପତର ଲେଖା ନାଇଁ ଯାଏ। ଖାଲି ଯେନ୍ ପୂଜା କରାଯାଏସି ଗଣପତି ଆଦି ପଞ୍ଚଦେବ, ଆପଣଙ୍କର ଅଷ୍ଟକୁଳ ନାଗ ଏବଂ ମାତୃଗଣ, ଏମାନଙ୍କୁ ଥାଇକରି ସାକ୍ଷୀ ରଖିକରି ଅଗ୍ନିକେ ବିବାହ କରାଯାଏସି। କିନ୍ତୁ ଲେଖାଟା ନାଇଁ ହୁଏ। କିନ୍ତୁ ଆଜକାଲ ସବୁ ଲେଖାରେ ହଉଛେ, କିଏ କୋର୍ଟ ମ୍ୟାରେଜ କରୁଛେ, କିଏ କାଣା କରୁଛେ। ବେଲେ ସରକାରଙ୍କର ଯେ ନୀତି ନିୟମ ଅଛେ, ଆଗ ତ ପୌରାଣିକ କାଲେ ଯେନ୍ଟା କି ଆମର ବୈଦିକ ରୀତିନୀତିରେ ରାଜା ମହାରାଜା ମାନଙ୍କର ଠାନୁ ଚାଲି ଯାଇଥିଲା। ଯେନ୍ଟା କି ଦେଖୁନ୍, ଆମେ ଲକ୍ଷ୍ମୀଙ୍କର ବିବାହ ଉତ୍ସବ ବି ପାଳନ କରୁଛୁଁ। ରଥଯାତ୍ରା ସମୟରେ ମହାପ୍ରଭୁ ତାଙ୍କର ମାଉସୀ ଘରକେ ଯାଏସନ୍, ସେତାର ବିଷୟରେ ବି ପୂଜା ପାଠ ପାଳନ କରୁଛୁଁ। ଆମର ପଶ୍ଚିମ ଓଡ଼ିଶାର ବଡ଼ ବଡ଼ ତିହାର ପରବ ମାନଙ୍କର ଭିତରେ ନୂଆଖାଇ ଆଉଛେ, ଭାଇଜିନ୍ତିଆ ଆଉଛେ, ପୁଷ୍ପୁନି ଆଉଛେ, ଆର୍ ବି ଅନେକ ତିହାର ଆମେ ଯେନ୍ଟା କି ପଶ୍ଚିମ ଓଡ଼ିଶାରେ ମାନୁଛୁଁ। ଆମେ ଏନି ଗୁଟେ ଜିନିଷ ଖାଲି ଆପଣଙ୍କୁ ଆମେ ପଚରାର୍ ଲାଗି ଚାହୁଁଛୁଁ ଯେ ଆମର ରକ୍ଷାବନ୍ଧନ ଆର୍ ଭାଇଜିନ୍ତିଆଟା ପାଖାପାଖି ଗୁଟେ ପ୍ରକାର ପୂଜା ବିଧି ଭଳିଆ ଚାଲସି। ତ ଭାଇଜିନ୍ତିଆ ଟାଇମରେ ଆମର ଯେନ୍ ମା'କେ ପୂଜା କରସୁଁ, ଆମେ ଦୁର୍ଗା ମା'କେ ଯେନ୍ ଆମେ ବରଣ କରସୁଁ, ତାର ଉପରେ କିଛି ଗୁଟେ ଆମକୁ ଛୋଟ ସମ୍ୟକ ଧାରଣା ଟିକେ ଦେତେ ବେଲେ କିଛି ଜାନତା ଆମର ଚ୍ୟାନେଲର ଦର୍ଶକ ମାନଙ୍କର ଲାଗି। ଭାଇଜିନ୍ତିଆଟା ଯେନ୍ଟା କହୁଛନ୍, ଭଗବାନ ରାମଚନ୍ଦ୍ରଙ୍କୁ ରାବଣକେ ଜିତବାର ଲାଗି ପଦ୍ମ ବା ଉତ୍ପଳ ଅର୍ପଣ କରିଥିଲେ। ଦୁର୍ଗା ଭକ୍ତଙ୍କର ମନ ବିଡ଼ବାର ଲାଗି ପଦ୍ମ ଫୁଲ ଉଣା କରେଇଥିଲେ। ସେଦିନୁ ଭାଇଜିନ୍ତିଆଟା ତ୍ରେତୟା ଯୁଗରୁ ଆରମ୍ଭ ହେଇଛେ। ଏବଂ ଇ ଯେନ୍ ରକ୍ଷାବନ୍ଧନଟା କରୁଛୁଁ, ଆମେ ଯେନ୍ ରକ୍ଷାସୂତ୍ରଟା କରୁଛୁଁ, ସେଟା ବଳରାମ ଏବଂ ଜଗନ୍ନାଥକୁ ପହିଲେ ସମର୍ପଣ କରିକିରି ଭାଇ ମଙ୍ଗଳ ମନାସିବା ବା ରକ୍ଷା କରବାର୍ ଲାଗି ଭଉଣୀମାନେ ତାଙ୍କର ଭାଇ କରକମଲ ସେଟାକେ ଭଗବାନ ଉପରେ ବିଶ୍ୱାସ ରଖିକରି ବାନ୍ଧି ଦେସନ୍। ବେଲେ ଆମର ପଶ୍ଚିମ ଓଡ଼ିଶାର ଯେତେ ତିହାର ପରବ ଅଛେ, କଲା ସଂସ୍କୃତି ଅଛେ, ଆମର ତାମାନେ କର୍ମକାଣ୍ଡ ଯେନ୍ ଆମର ପାଞ୍ଜି ଅଛେ, ସେତାର ତାମାନେ ଲଗ୍ନକେ ନେଇକିରି ଆମେ ପ୍ରାୟ ପୂଜା ପାଠ କରୁଛୁଁ। ଆଗର ଜମାନାରେ ତ ବହି ନି ଥାଇ, କି ଟିଭି ନି ଥାଇ, କି ପେପର ନି ଥାଇ, କି ମୋବାଇଲ ନି ଥାଇ। ତ ପୁରାଣିକ କାଲରେ ଯେନ୍ ପୂଜା ପାଠ ହଉଥିଲା, ସେତାର ଉପରେ ଆମର ଇ ପାଞ୍ଜିଟା ଆଧାରିତ ହେଇକିରି ଚାଲିଛେ କେଁ? ସେ ପାଞ୍ଜିଟା ପୁରାପୁରି ଭାବେ ଆଧାରିତ ହେଇଛେ। ଆଗ ତାଲପୋଥି ବି ଚଲୁଥିଲା, ଶଙ୍କୁ ଛାୟା ଏସବୁକେ ନେଇକରି ଯେନ୍ ପଠାଣି ସାମନ୍ତ ଲେଖିଛନ୍, ତାରା ନକ୍ଷତ୍ରକେ ଦେଖିକରି ଟାଇମଟା ସେତେବେଲେ ଲୋକମାନେ ଜାଣୁଥିଲେ। ତ ଆଗର କାଲର ଯେନ୍ କାର୍ଯ୍ୟକ୍ରମ ମାନେ ଥିଲା, ଆଗର କାଲର ଯେନ୍ ରୀତିନୀତି ଚଲନି ଥିଲା, ସେଟା ଯେତେ ତାମାନେ ଡିଫିକଲ୍ଟ ଥିଲା, ଯେତେ ତାମାନେ ଆମେ ଅସୁବିଧାରେ ଚଲୁଥିନା, ସେବେଲେର ଲୋକମାନେ ବି ରିସ୍କ ନି ହେଇକି ସବୁ କାମ ପଟେ କରୁଥିଲେ। ସେବେଲେ ଏତେ ପ୍ରକାର ସୁବିଧା ସୁଯୋଗ, ଇଲେକ୍ଟ୍ରୋନିକ୍ସ ମିଡିଆ ଏଟା ସବୁ ନାଇଁ ଥାଇ, ମାଇକ୍ରୋଫୋନ ନାଇଁ ଥାଇ, ଫିର ବି ଶାନ୍ତି ଶୃଙ୍ଖଳାରେ ବସୁଥିଲେ। ଆରୁ ଗାହକ ଯାହା କରୁଥିଲେ କିମ୍ବା ପୁରୋହିତକେ ସେମାନେ ବ୍ରହ୍ମା ସହିତ ବ୍ୟାସଦେବ ବାଗିର ମାନୁଥିଲେ ଆରୁ ଧ୍ୟାନ ପୂର୍ବକ ଶୁଣୁଥିଲେ। ଆମର ପୂଜା ପାଠ ମାନେ ସେତାର ଉପରେ ଟିକେ ଧ୍ୟାନ ଦେବାର କଥା ଆଜ୍ଞା ଯେନ୍ ସୂଚନା ଦେଇଛନ୍। ତଥାପି ଆସୁନ୍ କହେମା ଆମର ଚ୍ୟାନେଲର ଦର୍ଶକ ଆର୍ ପାଠକମାନଙ୍କର ଲାଗି। କେନ୍ଟା ଗୁଟେ ଯେନ୍ତା କି ଆମର ଗୀତ୍ ସୁରେ ଆପଣ ଲକ୍ଷ୍ମୀ ପୂଜା ଲାଗି ଗାଉଛନ୍, ଭାଇ ଜିନ୍ତାରେ ଯେତେବେଲେ ପୁରାଣ ପଢଲା ଲାଗି ଗାଉଛନ୍, ମଙ୍ଗଳା ପୂଜା ଲାଗି ଗାଉଛନ୍, କିଛି ଗୁଟେ ଆମକୁ ଗୁଟେ ପଦଟେ ଶ୍ଲୋକଟେ ଯେନ୍ଟା କି ଆମେ ଆପଣଙ୍କର ମୁହଁନୁ ଶୁନବାର୍ ଲାଗି ଚାହୁଁଛୁଁ, ଶୁନେଇ ଦେତେ ବେଲେ ବହୁତ ଖୁସି ଲାଗେ। ଅତି ସାଧାରଣ ଶ୍ଲୋକ ଅଛେ। ସିଂହସ୍କନ୍ଧଂ ସମାରୂଢ଼ାଃ ମୃଦେନ୍ଦୁକୃତଶେଖରାମ୍ ଚତୁର୍ଭୁଜାବାଳାସ୍ୱରୂପିଣୀ ଉଦ୍ଧତତ୍ରିଶରୈର୍ଘାକମହିଷାସିଂହବାହିନୀ ମୁକ୍ତାଦାମଲସାକଣ୍ଠାକୁମାରୀଭିଶ୍ଚ ସେବିତାମ୍ ସର୍ବକର୍ମପ୍ରଦା ଦୁର୍ଗା ବରଦଂ ଭକ୍ତବତ୍ସଳା। ଆର୍ ଯଦି ସେଥିର୍ ଲାଗି ଦୁର୍ଗାର ପୂଜା ହଉଛେ, ଲକ୍ଷ୍ମୀ ପୂଜା ହଉଛେ, ଲକ୍ଷ୍ମୀ ବିଲ୍ୱବନେ କଦମ୍ବକୁସୁମେ ଶ୍ରୀବିଷ୍ଣୋର୍ବକ୍ଷସ୍ଥଳେ ଗୋକୁଳେ ଚ ନରେନ୍ଦ୍ର ଭୁବନେ ସ୍ଫୀତମୟୀ ଗୁଣମୟୀ। ଇ ପ୍ରକାର ହେଲା। ତ ମା ମାନେ ହେଲେ ଲକ୍ଷ୍ମୀ ଅଂଶା, ସେମାନେ ପାଳନ କରସନ୍। ଆଗେ କାଲର ଲୋକମାନେ ବା ଆମର ପୂର୍ବଜ ମାନେ ଯାହା କମଉଥିଲେ, ମା ମାନଙ୍କୁ ଦଉଥିଲେ, ସେମାନେ ଠିକ ହିସାବେ ସେଟାକେ ସେଟିଂ କରୁଥିଲେ। ବେଲେ ଘର ଚଲାବାର୍ ଥି ମା ମାନଙ୍କର ଅବଦାନ ଯେତେ ମା ହଉଛେ ଲକ୍ଷ୍ମୀ ସ୍ୱରୂପା। ଯଦି ପିଲା ବଦମାସ ହେବା, ସଂହାର ସ୍ୱରୂପା ଦୁର୍ଗା ବି ହେବା। ଦୁର୍ଗା ଯିଏ, ଶିବ ସିଏ। ଅର୍ଦ୍ଧାଙ୍ଗ ବେଲେ ଆମେ ଯେତେ ଦେବା ଦେବୀ ଅଛନ୍, ନା ଅଲଗା ହେଲେ ବି ସେମାନଙ୍କର ପ୍ରଭାବଟା ଆମର ଉପରେ ସବୁବେଲେ ପଡୁଛେ। ଈଶ୍ୱର କଣିକାଟା ନିଶ୍ଚିତ ଭାବେ ଅଛେ। ଆମେ ପ୍ରମାଣ ବି କେବେ ଆର୍ କୌଣସି କାର୍ଯ୍ୟକ୍ରମ ହେଲେ ଆପଣକେ ସୂଚେଇ ଦେମୁ, ସେଟା ଅନୁଭବ କରାଯାଇ ପାରସି। ଇ ମିଡିଆରେ କଏଦ କରି ନାଇଁ, ଫିର ବି ଭଗବାନଟା ନିଶ୍ଚିତ ଭାବେ ଅଛନ୍। ତ ଆଜି ଆପଣଙ୍କର ମହରଗର ସମୟ ଭିତରୁ ଆମର ମହନୀ ଲହ ୟୁଟ୍ୟୁବ୍ ଚ୍ୟାନେଲକେ 10 ମିନିଟ୍ ଦେଇଛନ୍। ଆପଣ ତ ଶିକ୍ଷକତା ଜୀବନରେ ପାଠ ଶାଠ ପଢ଼ାବାର ସାଙ୍ଗେ ସାଙ୍ଗେ ଆର୍ ବି ଅନେକ ଜିନିଷ କାର୍ଯ୍ୟକ୍ରମରେ ଲିପ୍ତ ରହୁଛନ୍। ରଥଯାତ୍ରା ଟାଇମରେ ଆମର ଯେତେବେଲେ ମାଉସୀ ଘରରୁ ଯେତେବେଲେ ନିଜର ଘରକେ ମହାପ୍ରଭୁ ଫିରସନ୍, ସେତାର ବିଷୟରେ ବି ଆମର ଗୀତ କବିତା ମାଧ୍ୟମରେ ଯେନ୍ଟା କି ଆମର ବହୁତ ପୁରଖା ଜମାନାରୁ ଚଲି ଆସୁଛେ, ସେତାର ଉପରେ କିଛି ଗୁଟେ ସମ୍ୟକ ଧାରଣା ଦେଇ ପାରତେ ବେଲେ ଆର୍ ଟିକେ ଜାନତା କିଛି। ହଁ, ଶୁଣନ୍ତୁ, କହି ଦଉଛେଁ, ସେଟା ଶୁଣୁନ୍। ସେନୁ ଯେତେବେଲକେ ଫିରି ଆସନ୍ ଗୁଣ୍ଡିଚା ରାଣୀ ହେଲେ ତାଙ୍କର ମା, ଭଗବାନ ଜଗନ୍ନାଥ ତାଙ୍କୁ ବି ଏନ୍ତା ସତ୍ୟବାକ ବା ସତ୍ୟପାଠ ବା ଏଗ୍ରିମେଣ୍ଟ ଦେଇଥିଲେ। ମହାରାଜା ଇନ୍ଦ୍ରଦ୍ୟୁମ୍ନ ନିଜର ବଂଶର ଗର୍ବ ବଢ଼ିଯିବା ବୋଲିକରି, ତାଙ୍କର ବଂଶକେ ନିପାତ ହେଇଯାଉ ବୋଲିକରି ଭଗବାନକେ ଅନୁରୋଧ କରିଥିଲେ। ସବୁ ଦେଇଥିଲେ, କିନ୍ତୁ ଗୁଣ୍ଡିଚା ରାଣୀ ସେଥିରେ ଦୁଃଖ ପ୍ରକାଶ କରିଥିଲେ। ଭଗବାନ ବି ଜବାବ ଦେଲେ ସେନେ, ସବୁଦିନ ତୋର ପୁଅ ହେଇକରି ରହେମି। ଅଦ୍ୟାବଧି ଶ୍ରୀ ନୀଳାଚଳରେ ସେନେ ପିଣ୍ଡ ପ୍ରଦାନ କରସନ୍ ଇନ୍ଦ୍ରଦ୍ୟୁମ୍ନ ଏବଂ ଗୁଣ୍ଡିଚା ରାଣୀଙ୍କୁ। ଆମର ରଥଯାତ୍ରାରୁ ବାହୁଡ଼ା ଯାତ୍ରା ଦିନ ତକ୍ ଆମେ ମହାପ୍ରଭୁଙ୍କର 10 ଅବତାର ପାଳନ କରୁଛୁଁ, ହଁ। ଯେନ୍ଟା କି ଆମେ ଛୋଟ ସମୟରୁ ମଣ୍ଡଳରେ ବି ଚାଲି ଆସୁଛେ, ବହୁତ ଜାଗାରେ ଚାଲିଛେ। ତ ଇ 10 ଅବତାର ଭିତରେ ମହାପ୍ରଭୁ ଅନ୍ୟ ଅନ୍ୟ ଅବତାରରେ ଆମକୁ ଦେଖା ଦେସନ୍, କିନ୍ତୁ ତାଙ୍କର ଆଶୀର୍ବାଦଟା, ତାଙ୍କର ଯେନ୍ ଭଲ ପାଇବାଟା ଭକ୍ତମାନଙ୍କର ଲାଗି, ସେଟା ସମାନ। ତ ତାର ଉପରେ କିଛି ଗୁଟେ ସମ୍ୟକ ଧାରଣା ଦଉନ୍ ଯେ ଆମେ ଯେନ୍ 10 ଅବତାର ମହାପ୍ରଭୁ ଅଲଗା ଅଲଗା ଅବତାରକେ ଅଲଗା ଅଲଗା ଦିନରେ ଆମେ ଯେନ୍ ପୂଜା କରୁଛୁଁ, ତାର ଉପରେ ଯଦି କିଛି ସମ୍ୟକ ଧାରଣାରେ ଦେତେ ବେଲେ କିଛି ନୂଆ ବିଷୟଟା ଆମର ଚ୍ୟାନେଲର ଦର୍ଶକ ମାନେ, ପାଠକ ଠିକ କଥା। ଦେଖୁନ୍, ଆମକୁ ବେମାର ହେସି, ଅନେକ ପ୍ରକାର ହେସି, କେନ୍ ବେମାରକେ କେନ୍ ଟ୍ୟାବଲେଟ, ତ କେନ୍ ପୃଥିବୀରେ କେନ୍ ସଙ୍କଟ ପଡ଼ଲେ ଭଗବାନ କେନ୍ତା ହେଇକରି ଭାରସାମ୍ୟ ରକ୍ଷା କରିକରି ଭକ୍ତମାନଙ୍କୁ ଉଦ୍ଧାର କରବେ, ସେ ହିସାବେ ଭଗବାନ ଅବତାର ନେସନ୍, ଆମର ହିସାବେ ନାଇଁ ନିଅନ୍। ସେଥିର୍ ଲାଗି ତ ଗୁଟେ ଆମର ସେଥିର୍ ଲାଗି ଦିନ, ବାର ସବୁ ଆଗରୁ ମୁନି ଋଷି ମାନେ ସେଟାକେ ଫିକ୍ସ କରିଛନ୍, 12ଟା ମାସ କରିଛନ୍, ହଁ, ଦୁଇଟା ପକ୍ଷ କରିଛନ୍, 27ଟା ନକ୍ଷତ୍ର ହିସାବେ ଗଣନା ଚାଲିଛେ। ଇ ସବୁ ନବାଂଶ, ଆପଣଙ୍କର ଅଷ୍ଟକ ବର୍ଗ, ଷୋଡ଼ଶ ବର୍ଗ, ଇ ସବୁ କାଲକୁଲେସନ ଯେନ୍ଟା ଅଛେ, ସେ ହିସାବେ ଭଗବାନ ସବୁ ଫିକ୍ସ କରିଛନ୍। ନାହେଲେ ନୃସିଂହ ଅବତାରରେ ନା ଦିନେ ନେଇ ରାତି, ସେ ଟାଇମକେ ଫିକ୍ସ କରିକି ସେଟିଂ କରିକିରି ସ୍ତମ୍ଭରୁ ଆବିର୍ଭାବ ହେଲେ ସେଟା। ବେଲେ ଭକ୍ତ ମାନଙ୍କର ଉଦ୍ଧାର କରବା ଲାଗି, ହଁ, ଭିନ୍ନ ଭିନ୍ନ ରୂପରେ ମହାପ୍ରଭୁ ତାମାନେ ଆମକୁ ଦର୍ଶନ ଦେଇଛନ୍। ଯେତେବେଲେ ଯେନ୍ଟା ଦରକାର ହେବା, ଭଗବାନ ସେ ହିସାବେ ବାହାରବେ। ଗୁଟେ ସେ ପ୍ରକାର ଭଗବାନ ଭକ୍ତର ଉଦ୍ଧାର ଲାଗି ପୃଥିବୀର ପରିପାଳନ ନିମିତ୍ତ ଯାଣା ବି ହେଇପାରନ୍। ଆମର୍ କଥାବାର୍ତ୍ତା ମାଧ୍ୟମରେ ଆଜି ବହୁତଟେ ଜିନିଷ୍ ଆଜ୍ଞାଙ୍କର୍ନୁ ଜାନି ହେଲା। ତ ହେଥିଲାଗି ତ କଥାରେ ଅଛେ, କେନ୍ ଯୁଗେ କେନ୍ ରୂପ୍ ଧରି ମରତକେ ଆସୁ ତୁଇ, ଭକତର୍ ଲାଗି ହରମିଶା ଠିଆ ହେସୁ ତୁଇ। କେତେବେଲେ ଦୁର୍ଗା ରୂପରେ ଆଉଛନ୍, କେତେବେଲେ କୃଷ୍ଣ ରୂପରେ ଆଉଛନ୍, କେତେବେଲେ ରାମ ରୂପରେ ଆଉଛନ୍। ଆଜ୍ଞାଙ୍କର ଠାନୁ ତ ଆମେ ବହୁତ ଜିନିଷ୍ ଜାନି ପାରଲା। ତ ଗଲା ଗଲା ସମୟକେ ଆସନ୍ ଗୁଟେ ଜିନିଷ୍ ପଚରାମା ଯେ ଆମର ମହନୀ ଲହ ୟୁଟ୍ୟୁବ୍ ଚ୍ୟାନେଲର ର ଯେତେ ଦର୍ଶକ ଆର୍ ପାଠକ ଅଛନ୍, ଆଗକେ ତ ନୂଆ ବର୍ଷ ଆଉଛେ, ଆପଣ କିଛି କହବାର୍ ଲାଗି ଚାହେଁବେ କି? ହଁ, ଦର୍ଶକମାନଙ୍କର ଜୀବନଟା ସୁଗମମୟ ହଉ, ତାଙ୍କର ଚଳାପଥ କୁସୁମିତ ହଉ, ତାଙ୍କର ପରିବାର ସମସ୍ତେ ଭଲରେ ରହୁନ୍, ତାଙ୍କର ସନ୍ତାନ ସନ୍ତତି ଭଲ ରାସ୍ତାରେ ଯାଉନ୍। ଭଗବାନ ଜଗନ୍ନାଥ ଠାରେ ମୁଇଁ ଏତ୍କି ପ୍ରାର୍ଥନା କରମି ଏବଂ ମହାକାଲକୁ ଅନୁରୋଧ କରମି, ତାଙ୍କ ଠାନେ ପ୍ରାର୍ଥନା କରମି, ଆମର୍ 2025 ମସିହା ଇ ମୋହନୀ ଲହ ୟୁଟ୍ୟୁବ୍ ଯେତ୍କି ଦର୍ଶକ ଦେଖୁଛନ୍, ସମସ୍ତଙ୍କର ମଙ୍ଗଳମୟ ହଉ। କିଏ ହସ୍ପିଟାଲକେ ଯିବାର ନାଇଁ ପଡୁ, ସୁସ୍ଥ ଜୀବନ ରହୁନ୍, କାହାରି ସଙ୍ଗେ କୌଣସି ଖରାପ ସମ୍ପର୍କ ନାଇଁ ହଉ, ସୁସମ୍ପର୍କ ହେଇକରି ତାଙ୍କର ଜୀବନଟା ପରିଚାଳିତ ହଉ, ଏତ୍କି କହେମି। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଆମର୍ ମୋହନୀ ଲହ ୟୁଟ୍ୟୁବ୍ ଚ୍ୟାନେଲର ଭାବର୍ ଭେଟ୍ର ଏଇ କାର୍ଯ୍ୟକ୍ରମ ଆପଣମାନେ ତ ଜାଣୁଛନ୍, ସବୁ ନୂଆ ନୂଆ କବି, କଳାକାର, ଗୀତିକାର, ଶିକ୍ଷକ ହଉନ୍ କି ପୌରାଣିକ ହଉନ୍, ଆମେ ଆନସୁଁ। ବହୁତ ଦିନର ଚେଷ୍ଟା ପରେ ଆଜି ଜଣେ ଶିକ୍ଷକ ଆର୍ ଜ୍ୟୋତିର୍ବିଦକେ ଆମେ ଭେଟିଥିଲୁ। ତ ମୋହନୀ ଲହ ୟୁଟ୍ୟୁବ୍ ଚ୍ୟାନେଲର ସବୁ ଦର୍ଶକ ଆର୍ ପାଠକମାନଙ୍କର ତରଫରୁ ଆପଣଙ୍କର ଶୁଭେଚ୍ଛା ଆର୍ ଅଭିନନ୍ଦନ ଜଣାବାର ସଙ୍ଗେ ସଙ୍ଗେ ଆପଣଙ୍କର ଘର ପରିବାର ଉଲେ ଦୁଲେ ଚଲୁ, ଆର୍ ଆପଣଙ୍କର ସାହିତ୍ୟ ଜୀବନ, ଆପଣଙ୍କର କର୍ମକାଣ୍ଡ ଜୀବନ, ଶିକ୍ଷକତା ଜୀବନ ଆହୁରି ଆଗକେ ବଢୁ। ଏତ୍କି ଆମେ ମା ସମଲେଇ, ମା ପାଟଣେଶ୍ୱରୀ ଠାନେ ମୁଡ଼ିଆ ମାରିକିରି ଆପଣଙ୍କର ଲାଗି ବିନତି କରମୁ। ଆଗକେ ଯେହେତୁ ନୂଆ ବରଷ ଆଉଛେ, ଆଜ୍ଞା ଠାନୁ ଆମେ ଶୁନନୁ, ତ ନୂଆ ବର୍ଷ 2025ରେ ଯେତେ ଛାତ୍ରଛାତ୍ରୀମାନେ ବିଭିନ୍ନ ଏକ୍ଜାମରେ ଷ୍ଟାଣ୍ଡ କରୁଛନ୍, ମେଟ୍ରିକ୍ ହଉ, +2 ହଉ, +3 ହଉ, ବୋର୍ଡ ହଉ, ତ ମା ସରସ୍ୱତୀ ସମସ୍ତଙ୍କର କଣ୍ଠେ ବସୁନ୍, ଆର୍ ଏଇ ନୂଆ ବର୍ଷ ସମସ୍ତଙ୍କୁ ବପୁ ଦଉନ୍, ଆର୍ ସମସ୍ତଙ୍କର ଜୀବନ ସରସ ସୁନ୍ଦରମୟ ହଉନ୍ ବୋଲିକି ମଙ୍ଗଳମୟ ହଉ। ଜୟ ଜୟ ଜଗନ୍ନାଥ। ଜୟ ଜୟ ମା ସମଲେଶ୍ୱରୀ।